ଘର ଗାଁକେ ଆସିଛୁଁ ତୁଲି। ମୁରିବାହାଲ ଯାଇଥିନୁ, ଇନୁ 50 କିଲୋମିଟର ଆଗେ ନାଇଁ ମିଲଲା ସେନ, ବାରବନ ବୋଲିକରି ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟର ବଡ଼ ଜଙ୍ଗଲ। ଇଟା କଳାହାଣ୍ଡି ଡିଷ୍ଟ୍ରିକ୍ଟ ଆସିଛୁଁ, ଭବାନୀପାଟଣା ପାଖେ। ଇନ ବି ଭାଲୁ ମାନେ ଭାଲୁ ମାନେ ରହସନ୍ ବୋଲଛନ୍। ଆମର ତ ନୂଆ ନୂଆ ବିହା ହେଇଛେ। ନୂଆ ଜାଗାକେ ଆସିଛୁଁ। ଆର୍ ମୁଇଁ ଜଣେ ବି ପୂଜାରୀ ହେଇଛେଁ, ଯେନ୍ଟା କି ନୂଆ ଖାଇବାର୍ ଲାଗି ଆମେ ନୂଆ ପ୍ରସାଦ ଯେନ୍ ଖାଇମୁ, ସେଥି ଜଣେ ମୁଇଁ ପୂଜାରୀ ହେ। ଆର୍ କାଁ କରବ, ଏଇ ନୂଆ ଫଲର୍ ଲାଗି ପତର୍ ତୁଲବାର୍ ଲାଗି ବହୁତ ହଇରାଣ ପଡ଼ି। ଆର୍ ପତର୍ ବି ବହୁତ ଜାଗାରେ ନି ମିଲବାର୍ ନା ଏବେ। ବହୁତ ଜାଗାରେ ମିଲବାର୍ ଏଖାନ ବହୁତ ହଇରାଣ ଆମେ ପଡ଼ିଗନୁ, କାହିଁ କାହିଁ ଦୂର ଯାଇଥିଲୁ, ବାରବନ ତକ୍। କିଛି କିଛି ସାହାଯ୍ୟ କରବା। ଗଛ ମାନେ ବି ପତର୍ ନୁରବାର୍ ଲାଗି ମୁସ୍କିଲ ହେ ଏବେ। ତମେ ଗୁଟେ କାମ କରବ, ଗଛ ଏଟା ଘିଚି ନେବ, ତମର ହେ ଜାଗାରେ ଜଗେଇ ଦେବ। ମଶାନ ପୁରା ଜଗେଇ ଦେଲେ। କୋଉଥିରେ? ଜଗାଲେ ହେଲେ ପେବ ଭଲ୍ ନି ଯେ। ନାଇଁ କହା। ତୁଲା ବନେ ନା, ବନା ଧର ଜଗେଇ ଦେଲେ କିଛି ନାଇଁ ହୋ, ତମର ମଶାନ ପଦା ଗଲା ତ। ଏଇଟା ତମ ଗାଁ ରେ ନହେଲେ ନାଇଁ ସରେ ନା। ଆମର୍ ପାଖେ ଇ ଜିନିଷ୍ ସପନ ହେ କି ନାଇଁ ହୋ? ନାଇଁ ନା କି ନାଇଁ, ବିଲକୁଲ ନାଇଁ ନା ଆମର୍ ଆଖେ ପାଖେ। ନାଇଁ, ଇ ଗଛ ବି ସବୁ ଜାଗାତେ ନାଇଁ ଯିଏ ଯେ। ନାଇଁ ଯିଏ, ଇ ଗଛ ମହାନ ମୁସ୍କିଲ ହେ। ସନସେଟ୍ ବି। ଏ ଏମ୍ପଲି ଲାଗି ହୋ ମା, ମୁଡ୍ ଖରାପ ହେଇଗଲା ଜାନଛ, ଦୁଇଟା ତିନିଟା ଏମ୍ପଲି ହେଇଗଲା ମା। ଏସନ ଗୁଟେ ଦୁଇଟା ନ୍ୟୁଟ୍ରାଲ ନା ବଜେଇ ଦଉଥିବ। ବବଲୁ ଥେଇ କରି ଏମିତି ହଉଛି କେଁ? ହଁ। ସେ ମେକାନିକ୍, ସେ ଯେନ୍ ଡିଜେ ବାଲା ନାଇଁ, ସେ ମେକାନିକ୍, ସେ ଆସିକରି ଚଲା ଲାଗି ଯେ। ଛୁଆ ବେଲେ କନ ଖୁବ୍ ଦିମାଗ ଥିସି ବେଲେ, ଇମାନର ନୁ, ଧର, ITI ବାଲେ ବେଲେ, ଯେନ୍ ମାନେ ଏଥିରେ ବୁନାବୁନି କରସନ୍ ହୋ। ଆଚ୍ଛା, ଆମର୍ ଯେନ୍ ଲୋକ୍ ଆସିଥିନୁ, ସେ ପାଖ୍କେ ଆସିଗନୁ। ଆର୍ ଇଟା ପତର୍ ମାନେ ଧରି କରି ଆଉଛନ୍। ଚାଲନୁ, ଇଟା ଆମେ ଆମର୍ ଗାଁ। ସରିଗଲା ଦାଦା, ତୁଲବାରଟା? ସରିଗଲା ଭାଇ, ସରିଗଲା। ହଁ, ଚାଲ ଯିମା। ବେଶୀ ନାଇଁ ହେଲେ କାଁ କରମୁ? ହଁ। ଆମର୍ ପୂଜାର ଭର ହେଇଗଲା ତ ସରିଗଲା। ଗୋଲ ଗୋଲଟା। କାଁ କହେବା ତମର ଗାଡ଼ି ସେଟା? ଲାଲ ଲାଲଟା। ଏଟା ନୂଆଖାଇ ନା, ଆମେ ସବେ ଗୁଟେ ନୂଆଖାଇ ଆସୁଛେ, ସେଥିର୍ ଲାଗି ଟମାଟର କାଟୁଛୁଁ, ଭାତ ରାନ୍ଧମୁ ଏଟା। ଟମାଟର ଖଟା ବନାମୁ। ଆରୁ ମୁଇଁ ଏଇଟା ସବୁ ଲୋକ୍ ଖାଇବା ପିଇବାକେ ଦେମୁ। ପହଲା ଆଗରେ ଭେଜା କାଟୁଛେ, ହେଥିର୍ ଲାଗି ଛାଟ ଛାଟ ନାଇଁ ହେବା। ଆମର ଗୁଟେ ହେନ୍ତା ବୋଲୁଛନ୍। ସକାଲୁ ବାକି ପାଏନ୍ ମାରୁଛେ, କାଁ କରବ? ସକାଲୁ ପାଏନ୍ ମାରୁଛେ, କେତେ ଲେଟ୍ ହେଇଗଲା ନା, ଏତେ ବେଲେ ଖାନା ରେଡି ହେଇଯିବାର କଥା। ଏ ଭେଜା କାଟୁଛେ, ତମକେ କେନ୍ତା ଲାଗୁଛେ? ଖୁବ୍ ଭଲ୍ ଲାଗୁଛେ। ମୋର ଆଖେ ଆରୁ ପାଏନ୍ ମାରି ଯାଉଛେ ଭେଜା। ହଁ ବାବୁରେ, କାଣା କରୁଛୁ ତୁଇ? କାଣା କରବା ଲାଗି? ଛାନମୁ ଇଟା। କାଣା ଛାନା ଯିବା? ଇଟା ସେଠି କାଣା ବଲସନ୍, ମୁଇଁ ବି ନି ଜାନେ। ପନିର କେଁ? ପନିର ବନାମୁ ଇଟା, ସେଟା ଇଟା ଜରା ଜଲିଛେ ଆଉ। ହଁ, ହଁ। ତ କାଣା କରୁଛ ବାବା? ଖଲି ଟିପୁଛୁଁ ବୋ। ହଁ, ହଁ। ନୂଆ ଖାଇବା ଲାଗି ଏଟା? ହଁ, ଏ ନୂଆ ଖାଇବାର ଲାଗି। ଏଟା କାଁ ପତର ଟିପୁଛ ଏଟା? କୁରେ ପତର। ହଁ, ବାକି ପତର ହେଲେ ନାଇଁ କାମ ଦିଏ କେଁ? ନାଇଁ ଦିଏ। ହଁ, ହଁ। ଆରୁ ଇଟା ମାନେ ଯେନ୍ ଆମେ ପିଠାପଣା କରୁଛୁଁ, ଆମର୍ ସେ ଦେବତା ପୂଜାର ଲାଗି। ଆରୁ ନୂଆ ଖାଏମୁ, ସବ୍ ପରିବାର ମିଶିକରି। ଏଟା ମୁଇଁ ନିଜେ ତ ମୁଇଁ ପୂଜାରୀ ଅଛେଁ, ସବୁ ସେବା ନିଜେ କରବାର୍ ପଡୁଛେ, ଆର୍ କିଏ କରବା? ଯାର୍ ଯାର୍ କାମେ ସେ ଲାଗିଛନ୍, ନୂଆ ଫଲ୍ ଫୁଲାଲ୍ ସମସ୍ତେ ଆସିବେ, ଆର୍ ଚୁଲିକୁ ନୂଆ ଗୁଟେ ଖାଏମୁ। ପୂଜା ପାଠ ସରଲା, ନୂଆ ଗୁଟେ ଖେତେ ସରଲା। ଏଟା କେତେ ପ୍ରକାର ପିଠା ପିଣା ବନୁଛେ ଏଟା? ଏଟା ବନବା ପାଞ୍ଚ ପ୍ରକାର। ମଡ଼ା ବନୁଛେ। ସବୁ ଘିଅର ପିଠା ବନୁଛେ, ବାକି ତ ନାଇଁ। ଏଟା ଏକ୍ଚୁଆଲି ବିରି ପିଠା ବନୁଛେ, ମୁଗ୍ ପିଠା ବନୁଛେ, ପୁରୀ ପିଠା ବନୁଛେ, ଖିରସା ବାଲା ପିଠା ହେ। ଆର୍ ଗୁଟେ ପିଠା ଯେନ୍ ବନାମା ଆମେ, ତ କଞ୍ଚା ଅର୍ସା। କଞ୍ଚା ମଡ଼ା। ଆର୍ କଞ୍ଚା ମଡ଼ା ଟିକେ ବନାମା। ଏମିତି ତ ପାଞ୍ଚ ପ୍ରକାର ପିଠା ବନୁଛେ। ସେଠି କାଣା ହେବା କଞ୍ଚା ମଡ଼ା ଯେନ୍ଟା ଯେ? ସେଟା ପୂଜା ଥି ଲାଗ୍ବା, ଦେବୀ ପୂଜା ନେ ଲାଗ୍ବା ସେଟା। ଆମର୍ ପୂର୍ବ ପୁରୁଷ ଯେନ୍ଟା କରି ଆନୁଛନ୍, ସେଟା କର୍ମ ଛାନୁ ଏଖାନେ, ସେଟା କରବାର୍ ଲେଖା ପଡୁଛେ। ଇହାଦେ ଇଟା ସରଲା, ଫିର୍ ଦୁସରା କାମ ଅଛି। ଫୁଲ୍ ପାଏନ୍ ଅନେକ କଥା ଅଛି। ସେଟା ଅଛି, କେତେ ବି କେତେ କାମ ଅଛି, ସବୁ ଲୋକ ଚଲାବା ପଡବା, ବହୁତ କିଛି କାମ ଅଛି। ଭିତରେ ଲୋକ ଭିତରେ ବସିଥା, ନାଇଁ ବାହାରେ ହନା। ବାହାରେ ଅଛି, ବାହାରେ ଗୋଟେ ଜାଗା ବାଟେ। ବଢ଼ିଆ ଅଛି, ହେଲା, ହେଲା, ଶୁଣ, ହେଲା, ହେଲା। ଭାରି ଭଲ।